ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ଆମେ ବି ସମସ୍ତେ ଭଲରେ ଅଛୁଁ। ଆଉ ଏଇଟା ଦେଖୁନ୍, ସକାଲୁ ସକାଲୁ ଏଇଟା ମୁଇଁ ଘର୍ ଦୁଆର ଏଇଟା ବନ୍ଧୁଛେଁ। ଆଉ ଇ ଆମର୍ ହଲ୍ ନେ ସଭେ ଶୁଇସନ୍, ଏଥର ଖରା ମାସ୍ ଷ୍ଟାର୍ଟ ହେଲାନ ବୋଲି। ଏଇଟା ଘର୍ ମାନକେ ଅଲଗେ ଅଲଗେ ଏଇଟା ବନ୍ଧୁଛେଁ କହନ୍। କେନ୍ ପୁରା ସେ ଖୋଇଲ୍ ଯାକର୍ ବନ୍ଧାତେ ନେବି। ସକାଲୁ ଟିକେ ଘର୍ ଦୁଆର୍ ନି ବନ୍ଧା ବଲେ ଭଲ୍ ନି ଲାଗେ। ଆଉ ଏଇଟା ମୁଇଁ ସକାଲୁ ଉଠ୍ସି, ମୁହଁ ହାତ୍ ଧୋଇସି, ଏଇଟା ସବୁ ଘର୍ ଦୁଆର୍ ବନ୍ଧାସି। ବନ୍ଧେଇ ବନ୍ଧା ସାରିଲେ ଫିର୍ ଅଲଗା କାମ୍ କରସି। ଏଇଟା କେନ୍ ପୁରା ସେ ଖୋଇଲ୍ ଯାକର୍ ବନ୍ଧାବି। ଆଉ ଇଟା ଟାଇମ୍ ହେଇଥିଲା 6:30। ଆଉ ଦେଖୁନ୍, କେତନି କେତେ ଖରା ଦେଲାନ, ପୁରା 9-10 ବଜର୍ ଖରା ଭିତରେ ଖରା ଦଉଛି। ଆଉ ଇଟା ଦେଖୁନ୍, ଇଟା ବାଥରୁମ୍ କେ ବି ବନ୍ଧେଇ ସାରିଲିନ, ଇଟା ବନ୍ଧେଇ ବନ୍ଧା ସାରିଲି। ଆଉ ଇଟା ଦେଖୁନ୍, ଟଗର୍ ଗଛଟା ନି ହଲୁଥିଲା ବେଲେ ସେ ଭିତରେ ନି ସିଧି ଫୁଲ୍ ତୁଲୁଛେ, ଦିଶବା ନି କିଛି। ଟଗର୍ ଗଛର ଭିତରକେ ଯାଇକରି ସେ ଫୁଲ୍ ତୁଲୁଛେ, ଆଉ ଗଛଟା ହଲୁଛେ ବେଲେ କେନ୍ତା ହଲୁଛେ ଦେଖିଥିଲି, ଦେଖଲା ବେଲେ ସିଧି ଅଛେ ସେନେ ଯାଇକରି। ଆଉ ସକାଲର ନାସ୍ତା ଥି ଇଟା ବନେଇଥିଲି ସିମେଇ ଉପମା। ଆଉ ଇଟା ଆମର୍ ଘର୍ ସାମ୍ନା ଥି ଇଟା ବିହାଘର୍ ଗୁଟେ ହଉଛେ କହୁଁ, ତେଲି ବିହା ଆଏ। ଆଉ ଇଟା ତାଙ୍କର୍ ଗେଟ୍ ନେ ଇଟା କାଣା ଗୁଟେ କରୁଛନ୍, କାଣା ଗୁଟେ ବାନ୍ଧୁଥିଲେ। ଟୁକେଲ୍ ବିହା ଇଟା କହୁଁ। ଆଉ ଇଟା ଦେଖୁନ୍, ତାଙ୍କର୍ ତେଲି ମାନେ କରି ଇଟା ଗେଟ୍ ନେ ବାନ୍ଧସନ୍, ତାଦି ବାଢ଼ୁନ୍ ଦୁହିଟା ଗୁଟେ ଗୁଟେ, ଆଉ ଇଟା ବାନ୍ଧୁଛନ୍ ତାଙ୍କର୍। ଆଉ ଏତେ ଗରମ୍ ଲାଗୁଛେ ନି କହୁଁତନ, ଇଟା ମୁଇଁ ପୁରା ମୋର୍ ମୁଡ଼୍ ପୁଛି ପକଉଛେଁ। ଆଉ ଏଖେନ୍ ଟାଇମ୍ ହେଇଥିଲା 1 ନିହା ବଜେ। ଆଉ ଇଟା ଏଖେନ୍ ଟିକେ ଫେନ୍ ନେ ବସବି ବେଲେ ଭଲ୍ ଲାଗ୍ବା। ରନ୍ଧାବଢ଼ା ଇଟା ସାରଲି ଜଷ୍ଟ କହୁଁ ତ, ଗହଦି ଯାଉଛେ। ଆଉ ଆଜି ରନ୍ଧାବଢ଼ା ଥି ଇଟା ଦେଖୁନ୍, ଅଧା ପଖାଳ୍ ଅଧା ଭାତ୍ କରିଛେଁ। ଆଉ ଇଟା ଆଲୁ ଆଉ ପୁଟଲ୍ ଝୋଲ୍, ବହୁତ୍ ଦିନୁ ନି ରାନ୍ଧିଥିଲି, ରାନ୍ଧିଛେଁ ଇଟା ଆଲୁ ପୁଟଲ୍ ଝୋଲ୍। ଆଉ ଏଥିକା ଝୁନଗା ଆଉ ଆଲୁ ରାନ୍ଧିଛେଁ। ଆଉ ଇଟା ଦାଏଲ୍ ତ ସବୁଦିନ୍ ରାନ୍ଧୁଛେଁ। ଆଉ ଇଟା ସାଲାଡ୍ ଟିକେ ବନେଇଛେଁ କହୁଁ। ଆଉ ଇଟା ଆମେ ଖାନା ପିନା କରି ସାରିଥିଲୁନୁ। ଆଉ ଇଟା ଦେଖୁନ୍, 4 ବଜି ଯାଇଥିଲାନ। ଆଉ ଇଟା ଏଖେନ୍ ପ୍ରସେସନ୍ ସରଲା, ଇଟା ଗାଲ୍ ସେକୁଛନ୍, ବରତିଆ ଆସିଛେ ପିଲାଟା ବୋଲି। ଖରା ଦେଖୁନ୍, ଏତେ ଖରା ଦଉଥିଲା ଯେ ନି କହୁଁତନ, ପୁରା ପ୍ରଚଣ୍ଡ ଖରା ଏ। ଆଉ ଇଟା ଦେଖୁନ୍, ଇଟା ବେଲବୁଡ଼ା କା ଇଟା ମୋର୍ ଦିଅର୍ର ବେଟା ଛୁଆର୍ ବାର୍ଥଡେ କରୁଛନ୍ କହୁନ୍। ଇଟା ତାହାକେ 2 ବରସ୍ ହେଲା, ପ୍ରତୀକ ବାବୁର୍ ବାର୍ଥଡେ। ବୋଇଲେ ଇଟା କେକ୍ କୁକା ନିହା କାଟନ୍, ସବୁ ରେଡି କରିକିରି ଇଟା ଛୁଆମାନେ ବି ଆସିଛନ୍। ଆଉ ଆମର୍ ଘରର୍ ବାର୍ଥଡେ ଥାଏ ବୋଇଲେ ଇଟା ମୁଇଁ ବି ଯାଇଥିଲି କହୁନ୍। ବଢ଼ିଆ ଲାଗଲା। ବର୍ଷ ନି କରି ତାର୍ ବାର୍ଥଡେ ଘରେ, କେନ୍ତା କିଛି ଅସୁବିଧା ହେଲା ବୋଇଲେ ଇଟା 2 ନମ୍ବର୍ ବର୍ଷ ଇଟା ବାର୍ଥଡେ ଇଟା କଲେ କହୁନ୍, ପହିଲ୍ ଥର ଇଟା ବାର୍ଥଡେ କଲେ। ବହୁତ ବଢ଼ିଆ ଖାନା ପିନା ବି ଦେଇଥାନ୍ତ, ଛୁଆମାନେ ବି ଆସିଥାନ୍ତ ବହୁତଟେ। ଆଉ ଆମର୍ ଭାଇ ବଖରିକେ ସମସ୍ତଙ୍କେ ରନ୍ଧାବଢ଼ା ବନ୍ଦ କରିଥାନ୍ତ ଆଉ ସମସ୍ତଙ୍କେ ଖାଇକି ଦେଲେ, ବଢ଼ିଆ ଲାଗଲା ପ୍ରତୀକ ବାବୁର୍ ବାର୍ଥଡେ। ହ୍ୟାପି ବାର୍ଥଡେ ପ୍ରତୀକ ବାବୁ। ଆଉ ଇଟା ଭଏସ୍ ଓଭର୍ ଦେଲା ବେଲେ କହୁଛନ୍, ଫ୍ୟାନ୍ର ଇଟା ସାଉଣ୍ଡ ଆଉଛେ। ଆଉ ଫ୍ୟାନ୍ ନି ଚଲେଇଲେ ତ ରହି ନି ହେବାର୍ ଗରମ୍ ଥି, ବୋଇଲେ ଯେନେ ଗଲେ ବି ଫ୍ୟାନ୍ ଚଲେଇ ଲାଗୁଛେ। ପ୍ଲିଜ୍ ଟିକେ ଇଗ୍ନୋର କରବେ, ଫର୍ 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 କରୁଛେ ଆବାଜ୍ ଯେ। ସିଧା ମୁହଁ କର। ପୂରୁବ୍ ଆଡ଼େ ମୁହଁ କର ଗୋ। ହଁ, ଇଦି ଖାଡ଼ା ଖାଡ଼ା ହୋ। ଇଦି ଖାଡ଼ା ହେଇକି ହେଲେ କଣ ସେ ଦୁଃଖ ଦିତେ ଯେ। ଏଟା ପଶ୍ଚିମ ହେଇଗଲା। କେନ୍ତା କରମା ଦେଖ। ଏଟା ପୂରୁବ୍ ନୁ ଏବେ ଏଟା। ଏନେ ଲଗାଲେ। ଫୁଲ୍ ଗୁଟେ ମଖ। ଉପରୁ କଲର୍ ସବୁ ଆଏବା। କରରେ ଗୁଟେ ଅଧେ ସେଟା ଫଟୋ। କେ କେ ଫଟୋଟା? ପଜିଟିଭ୍ ଖସରି ଛୁଆମାନେ ଏନ୍ତା। ପଜିଟିଭ୍ ଖସରି। ସବେ ତ ଘିଚୁଛନ୍, କାଣା ଘିଚ? ପଜିଟିଭ୍ ଘିଚ ଏନ୍ତା। ଇଆଡ଼େ ଘିଚ। ନି ହେବାର୍ ଗୋ। ଦେଖ, ଦେଖ। ଆଉ ଇ ଭିଡିଓଟା ହେଉଛେ 30 ତାରିଖର ଭିଡିଓ। ଆଉ ଭିଡିଓଟା କେନ୍ତା ଲାଗଲା ଯେ ପ୍ଲିଜ୍ କମେଣ୍ଟ କରିକିରି କହେବେ। ଆଉ ଯେନ୍ ଯେନ୍ ମାନେ ଚ୍ୟାନେଲ୍କେ ନୂଆ କରି ଆସିଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ ଆଉ ବହୁତ ବହୁତ ମାତ୍ରାରେ ସେୟାର କରିଦେବେ ଆଉ ନିଜର ଫ୍ୟାମିଲି ଫ୍ରେଣ୍ଡମାନଙ୍କର ସଙ୍ଗେ ବି ସେୟାର କରିଦେବେ। ଆଉ ବାର୍ଥଡେ ଥି ଇଟା ଏତ୍କି ସାରା ଆଇଟମ୍ ଦେଇଥିଲେ ଖାଇବାର୍ ଲାଗି। ଆଉ ଇଟା ମା ଘରେ ମୋର୍ ଲାଗି ଆନି ଦେଇଛନ୍, ମୁଇଁ ତ ତଲେ ବସିକିରି ଖାଇ ନି ପାରେ ବୋଲି ଇଟା ଘରେ ଖାଇବୁ ଆରାମ।